ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସମସ୍ତଙ୍କୁ ମୋ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ତ ଇଟା ଫାଇନାଲି ମୋର୍ ଡେଲିଭରି ହେଇଗଲା। ଇଟା ଆମେ ହସ୍ପିଟାଲନୁ 5 ଦିନ ରହେଲା ପରେ ଇଟା ଏସ୍କା 6 ନମ୍ବର ଦିନେ ଆସ୍ଲୁ। ତ ଇଟା ଆମର୍ ଗୃହ ପ୍ରବେଶ ଲାଗି ଇଟା ସମସ୍ତେ ଅଛନ୍ ଇନ। ଆମର୍ ଗୃହ ପ୍ରବେଶ ଟିକେ ସବକରୁ ଅଲଗା ହେଲା, କାଁ କରିକି ଛୁଆ ଗୁଟେ ହେଲେ ଗୃହ ପ୍ରବେଶ ସଭେ ହସି ହସି କରସନ୍, ଲେକିନ୍ ଆମର୍‌ଟା ସଭେ କାନ୍ଦି ପକାଲେ। କାଁ କରିକି ମୋର୍ ଦିଅର ଗୁଟେ ଏକ୍ସପାୟାର ହେଇଯାଇଛନ୍ ବେଲେ ସମସ୍ତଙ୍କର୍ ମନ୍ ଦୁଃଖ ଅଛେ। ଆଉ ଯେତେବେଲେ ମତେ ବେବି ବଏଟେ ହେଇଛେ, ସଭେ ଆସିଗଲା, ଏଇଟା ମୋର୍ ପୁଅ କହିକିରି ସମସ୍ତେ ଖୁସି ହେଇଥିବ, ଏଇଟା କାନ୍ଦି ପକଉଛନ୍ ସଭେ। ଆଉ ଯେତେବେଲେ ମୋର୍ ଶାଶ୍ ଘରେ ଏନ୍ତା ଆମକୁ ଗୃହ ପ୍ରବେଶ କରୁଛନ୍, ତ ସମସ୍ତଙ୍କର୍ ଆଁଖିରେ ଆଁସୁ ଆସିଗଲା, ସଭେ କାନ୍ଦି ପକାଲେ ତାକର୍ କାନ୍ଦି ଦେଖିକି। ଆଉ ତାର୍ ପରେ ସାରାର୍ ବାବା ବି ନାଇଁ ଥି ଆମର୍ ସାଙ୍ଗେ, କଟକରେ ଭର୍ତ୍ତି ହେଇଥିଲେ। ତ ଏଇଟା ବହୁତ ଦୁଃଖର୍ ଟାଇମ୍‌ଟେ ଥିଲା, ଆଉ ସୁଖ୍ ସାଙ୍ଗେ ଦୁଃଖ୍ ଟିକେ ଲାଗିକରି ଥିଲା। କଟକରେ ସେ ଭର୍ତ୍ତି ହେଇଥିଲେ ଯେତେବେଲେ ବାବୁ ହେଲା। ଇ ବରଷଟା ଆମର୍ ଲାଗି ବହୁତ ଦୁଃଖେ ଦୁଃଖେ ଭିଡିଓ କଲି। ରାଜା।